ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଫ୍ରେଣ୍ଡସ୍, ଇଟା ସକାଲୁ ଇଟା ଚାଲିଛେ ଆମର୍ ରନ୍ଧା ବଢ଼ା। ସକାଲୁ ଯାଏସନ୍ ଡ୍ୟୁଟି ବେଲେ ତାଙ୍କର୍ ଲାଗି ଟିଫିନ୍ ଉଫିନ୍ ବନେଇକରି ପଠା ସରଲାନ। ଇଟା ଫିର୍ ଆମର୍ ମାନଙ୍କର୍ ଲାଗି ନାସ୍ତା ବନଉଛୁ। ଆମେ ଘରେ ଯେତେ ଲୋକ୍ ଅଛୁଁ, ତାଙ୍କର୍ ଲାଗି ନାସ୍ତା ବନଉଛୁ ଆମେ। ତ ଗରମ ଏନ୍ତା ହିଁ ଲାଗୁଛେ ଯେ କୁହନି ନ, ପୁରା ଝାଲେ ଭିଜି ଗନିନ। ସକାଲୁ ଆମେ ଗାଧା ଗୁଧି କରିଦେସୁଁ, ଲେକିନ୍ ଗାଧି କରି ବି କିଛି ଫାଇଦା ନାଇଁ। ପୁରା ଗାଧି ପକାସୁଁ କିଚେନ୍ ଘରେ ଆଉ ଟିକେ ଗରମର ଲାଗି। ତ ଫ୍ରେଣ୍ଡସ୍, ଇଆଡ଼େ ମୁଇଁ ଇଟା ମାଖନ୍ ଆଲୁ ଭାଜୁଛେଁ, ଆମେ ନାସ୍ତାରେ ଖାଏମୁ ବୋଲିକରି ମାଖନ୍ ଆଲୁ ଇଟା ଭାଜୁଛୁଁ। ଇଆଡ଼େ ରୁଟି ବନଉଛୁ। ଆଉ ତେଲ୍ ଚିଜ୍ ଖାଇବାର୍ ଲାଗି ମନ୍ ନି କରବା, ଇଟା ଆଡଜଷ୍ଟ ଫ୍ୟାନ୍ ଲଗେଇଛୁଁ, ପୁରା ଲଗେଇଛୁଁ ବୋଲେ ଟିକେ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଇଟା ସୁଖା ରୁଟି ବନଉଛୁ, ସୁଖା ରୁଟି ଆଉ ମାଖନ୍ ଆଲୁ ସବଜି କରି ବନଉଛୁ ଇଟା। ଆଉ ଦୁଇ ଆଡ଼େ ଇଟା ମୁଇଁ କରୁଛେଁ, ଇଆଡ଼େ ଇଟା ବସେଇ ଦେଇଛେଁ, ଆରୁ ଇଆଡ଼େ ମୁଇଁ ରୁଟି ବନଉଛେଁ। ତ ମୋର୍ ନନ୍ଦ ଇଟା ବେଲି ବେଲି ଦଉଛନ୍ ବେଲେ ସେକି ଦଉଛନ୍, ତାଙ୍କର ସେମାନେ ବେଲି ଦେସନ୍ ବେଲେ ଫଟ୍ ଫଟ୍ ହେଇଯାଏସି। ତ ଫ୍ରେଣ୍ଡସ୍, ଗରମରେ ତେଲ୍ ଉଲ୍ ଖାଇବାର୍ ବିଲକୁଲ ମାନେ ଦେଖୁଥିବେ, ଗରମ ଲାଗି ପୁରା ଝାଲ ପୁଛି ପୁଛି ପୁରା ବିରକ୍ତ ହେଇଗଲୁ ନା। ତ ଫ୍ରେଣ୍ଡସ୍, ଦେଖୁଥିବେ ଏତେ ଗରମ ପଡୁଛେ ନା ଆମର ଇନ, ସବୁଆଡ଼େ ଇଟା ଗରମ ପଡୁଛେ। ଗରମରେ ମାନେ ରହି ନାଇଁ ହଉଛେ ବିଲକୁଲ ବି। ଲେକିନ୍ କାଁ କର୍ମା, ରନ୍ଧା ବଢ଼ା ନାଇଁ କଲେ ବି ତ ନାଇଁ ହୁଏ। ତ ଏଇଟା ଫଟାଫଟ ଫଟାଫଟ ସବୁ କରି କୁରା ଦେଲା ପରେ ତାପରେ ଯାଙ୍କର୍ ଇଟା ଆମେ ତାପରେ ସେ ଘରର ସାଫ ସୁତର କରିକିନା ତାପରେ ଫେର୍ ଥରେ ଘର ଦ୍ୱାର ବି ସାଫ ସୁତର କରବାର ଅଛେ। ଇଆଡ଼େ କାମ ସରିଲେ ଫିର୍ ଯାଏସିଁ ସିଆଡ଼େ କରାକରି କରବାର ଲାଗି। ଆଉ ସକାଲୁ ସବ୍ 8:30 ଭିତରେ ସମସ୍ତଙ୍କର ଡ୍ୟୁଟି ପତର ପଲାସନ୍। ସକାଲୁ ଥରେ ରନ୍ଧା ସରିଥିସି ନ, ଭାତ ଉତ୍ ବନା ହେଇଥିସି ନ। ତ ଏଥିଲାଗି ସକାଲୁ ସମସ୍ତଙ୍କୁ, ଅଧା ଲୋକକୁ ତିନି ଭାଇ ଯାଏସନ୍, ତାଙ୍କୁ ଡ୍ୟୁଟି ପଠେଇ ଦେସୁଁ। ତାପରେ ଯାଙ୍କର ଫିର୍ ଆମର ଯାହା ନାସ୍ତା ପାନି ଥିସି, ତାପରେ ଆମେ ବନାସୁଁ। ଆଉ ଗରମରେ ତ ଥଣ୍ଡା ପାନି ବିନା ବିଲକୁଲ କିଛି ବି ଆର ତ ମାନେ ପାନି ପିଇବାର ଇଚ୍ଛା ହିଁ ନାଇଁ ହେବା। ତ ଫ୍ରେଣ୍ଡସ୍, ଏଇଟା ଆମେ ଫଟାଫଟ ଟିକେ ବନେଇ ବୁନା ଦେସି ହେ। ତ ଫ୍ରେଣ୍ଡସ୍, ଭିଡିଓରେ ବନେଇ ରହୁନ୍, ଆଗକେ ଆଗକେ କାଣା ହଉଛେ ଫ୍ରେଣ୍ଡସ୍ ଦେଖୁନ୍, ଆଉ ସ୍କିପ୍ ନାଇଁ କରିବେ ଫ୍ରେଣ୍ଡସ୍, ପୁରା ଏଣ୍ଡ ତକ୍ ଦେଖିବେ। ଆଶା କରୁଛି ଆପଣମାନଙ୍କୁ ମୋର ଭିଡିଓଟା ଭଲ ଲାଗବା। ତ ଫ୍ରେଣ୍ଡସ୍, ଆଉ ସବସ୍କ୍ରାଇବ୍ କରବାର ବି ନାଇଁ ଭୁଲବେ। ନୂଆ ହେଇକରି ଅଛେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଯେତ୍କି କି ଯେତ୍କି ଆପଣ ଫ୍ୟାମିଲି ମାନେ ଆପଣମାନଙ୍କ ଫ୍ରେଣ୍ଡ, ଆପଣ ଫ୍ୟାମିଲି ମାନଙ୍କୁ ସେୟାର କରିଦେବେ, ଯେ କି ମୋର ଭିଡିଓ ସେମାନେ ଦେଖିପାରବେ। ତ ଫ୍ରେଣ୍ଡସ୍, ଆଶା କରୁଛେ ଆପଣମାନଙ୍କୁ ମୋର ବ୍ଲଗ୍ଟା ଭଲ ଲାଗବା। ତ ବ୍ଲଗ୍ଟା ଏଛେନ୍ ଷ୍ଟାର୍ଟ କରିଛେ। ତ ଫ୍ରେଣ୍ଡସ୍, ଚଲୋ ଆପଣମାନେ ଦେଖ ମୋର ଭିଡିଓଟା କେନ୍ତା ଲାଗୁଛେ କହେବେ। ତ ଚଲୋ। ତ ଫ୍ରେଣ୍ଡସ୍, ଇଟା କିଚେନ୍ ଘରେ ଏଛେନ୍ ସଙ୍କଲି ସୁକଲା ଦେନି ଇଟା ସବୁ, ଆଉ ଖୁରିକିନା ଯେତେ ଥିଲା ଏଠା ଏଠି ସବୁ ବାହାର କରିଦେନି ଆଉ ଭାତ ପାନି ବସେଇଦେନି। ତ ଏଇଟା ଏଛେନ୍ ତ ଏଇଟା ସବୁ ପଡ଼ିଛେ, ଏଇଟା କପଡ଼ା ଲତା। ପୁରା ବହୁତ ଗରମ ଦେଲା ବେଲେ ଫ୍ୟାନ୍ ଚଲେଇକି ଟିକେ ବସିନି, ପୁରା ଝାଲ ପୁରା ବୋହି ଯାଉଥିଲା। ତ ଏଇଟା ଏଛେନ୍ ସବୁ ଇଆଡ଼େ ବିଛନା ପତ୍ର ସବୁ ପଡ଼ିଛେ। ଆଉ ଇଆଡ଼େ ବି କପଡ଼ା ଲତା ସବୁ ପଡ଼ିଛେ, ଏଇଟା ସବୁ ଯେନ୍ ସଜାସଜି କରମି। ଆମର ଏତେ ପୁରା ଗହଦେ ପୁରା ଝାଲେ ଭିଜି ଯାଇଥିନି, ଟିକେ ଫ୍ୟାନ୍ ଚଲେଇକରି ବସଲାକେ ଟିକେ ଭଲ୍ ଲାଗଲା। ତ ଫ୍ରେଣ୍ଡସ୍, ଚାଲ ଜଲ୍ଦି ଜଲ୍ଦି କାମ ବୁତା ସାରିଦମା। ଇଆଡ଼େ ମୋର୍ ନନ୍ଦ ଝାଡ଼ୁ ଉଡୁ କରୁଛନ୍, ସେମାନେ କରିଦେସନ୍ ସକାଲୁ ଝାଡ଼ୁ ଉଡୁ ଟିକେ। ତ ସେମାନେ ଝାଡ଼ୁ କରବାରେ ଲାଗି ଯାଇଛନ୍, ଫଟାଫଟ ମାନେ ଗୁଛେଇ ଦେସି, ଝାଡ଼ି ଉଡା ଦେଲେ ସେମାନେ ଝାଡ଼ୁ କରିଦେବେ। ତ ଫ୍ରେଣ୍ଡସ୍, ଭିଡିଓରେ ବନେଇ ରହୁନ୍। ଦେଖ। ତ ତାଙ୍କର ଝାଡ଼ୁ କରା ଚାଲିଛେ। ବିହା ବି ନି ହେବାର ତାଲି ବୋଲିକରି ହେଲ୍ପ କରିଦେସନ୍। ବିହା ଗଲେ ଆରେ କିଏ କରବା ଏବେ? କିଏ କିଏ ଆନବ ବୋଲେ କହବ। ଫ୍ରେଣ୍ଡସ୍, ମ୍ୟାରେଜର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଓମ୍ ସାଇ ରାମ। ସମସ୍ତଙ୍କୁ ନମସ୍କାର। ସମସ୍ତେ କେନ୍ତା ଅଛ? ଆଶା କରେ ସମସ୍ତେ ଭଲ୍ ଥିବେ, ହସି ଖୁସି। ତ ଫ୍ରେଣ୍ଡସ୍, ଗରମର ଲାଗି ବୋଲି ପୁରା ଖିଚପିଚ ଲାଗି ଯାଉଛେ, ଆଉ ଲାଇନ୍ ବି ପଲେଇଛେ, ପୁରା ଘର ପୁରା ଅନ୍ଧାର, ଆଉ ସବୁ କାମ ବୁତା ସରିଗଲା, ଆଉ ଏଛେନ୍ ଯାଉଛେ ନାସ୍ତା କରବାର୍ ଲାଗି। ତ ଫ୍ରେଣ୍ଡସ୍, ମୋର୍ ଭିଡିଓରେ ବନେଇ ରହୁନ୍, ଆଉ ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ନି ଭୁଲ। ତ ଫ୍ରେଣ୍ଡସ୍, ଚલો ନାସ୍ତା କରିନେମି, ତାପରେ ଫିର୍ ଆପଣଙ୍କ ସାଙ୍ଗେ ମୁଇଁ କଥା ଲାଗମି। ତବ ତକ୍ ଲାଗି ଚલો ଫଟାଫଟ ନାସ୍ତା କରିନେମା। ନାସ୍ତାରେ ତ ବନେଇଥିନି ମାଖନ୍ ଆଲୁ ସବଜି ଆରୁ ରୁଟି ବନା ହେଇଥିଲା। ତ ଦେଖୁଥିବେ, ଗାଧି କରାଇ କରି ବି କେତେ ପସିନା ପସିନା ପୁରା। ସକାଲୁ ହିଁ ଗାଧି ଦେସୁଁ ଆମେ, ଆଉ କାମ ବୁତା ସାରିଲେ ଫିର୍ ଥରେ ଟିକେ ଫ୍ରେଶ୍ ହେସୁଁ ଟିକେ। ତ ଏଇଟା ସବୁ କାମ ବୁତା ଏଛେନ୍ ସରିଲା, ନାସ୍ତା ବର୍ତନ ଖାଲି ପଡ଼ିଛେ। ତ ଫ୍ରେଣ୍ଡସ୍, ଭାତ ପିଆଜ ପଖାଲ କରି ଉତରା ହେଇଛେ। ଗରମରେ ଭାତ ଖାଇବା ଲାଗି କିଛି ମନ୍ ନାଇଁ କରବା। ତ ଶାଗ୍ ବନା ହେଇଛେ, ଏମିତି ଶାଗ୍ ଭଜା ହେବା। ତ ସୋମବାର ଆଜ୍ ପୁରା ସିମ୍ପଲ୍ ଖାନା ବନବା। ତ ଫ୍ରେଣ୍ଡସ୍, ପଖାଲ ହେଇଗଲାନ, ଆଉ ଲାଇନ୍ ପଲେଇଛେ। ତ ତବ ତକ୍ ମୋର୍ ଶାଶ୍ ଏନ ଶାଗ୍ ବାଛୁଛନ୍। ତ ତ ହେଇଥିର୍ ଲାଗି ବୋଲିକା। ତ ଫ୍ରେଣ୍ଡସ୍, ଚଲ ନାସ୍ତା ଖାଇଦେମା, ତାପରେ ଫିର୍ ଆପଣଙ୍କ ସାଙ୍ଗେ ମୁଇଁ କଥା ହଉଛେଁ। ଏ ବାବା, ବାବା, ହାଉ, ନାଇଁ, ନାଇଁ। ଓ ଗୋ, ନାଇଁ ଗୋ ମା। ହେଟା ମଜାକ କରୁଛନ୍ ବେଟା ତମକୁ। କାଁଜେ କାନ୍ଦୁଛ? ଇଏ। କେତେ କାନ୍ଦିଦେଲା, କେତେ କାନ୍ଦିଦେଲା ଗୋ। ଲାଷ୍ଟ ଥର ଲାଗି ଆର ଭାବି ଭାବି କାନ୍ଦୁଛନ୍, ଦେଖୁଛ? ଆଉ ଇଟା ରିଲ୍ସ ବନଉଥିଲି ବସିକରି। ତ ଏଟା ଏଛେନ୍ ହେଇଗଲାନ 2:15, 2:30 ବଜବାକେ ଆସଲାନ। ସବ୍ ଖାଆ ପିଆ କରବା ହେବା ଏଛେନ୍। ତ ଲାଇନ୍ ନାଇଁ ଥିଲା, ତ ସବ୍ ବସିଥିନୁ। ଏଟା 2 ଘଣ୍ଟା ପୁରା ଲାଇନ୍ କାଟି ଦେଇଥିଲା ଫ୍ରେଣ୍ଡସ୍। ତ ସବ୍ ବସିଥିନୁ, ଏଛେନ୍ 2:30 ବଜବାକେ ଆଇଲାନ। ଆଉ ସବ୍ ଜଲ୍ଦି ଜଲ୍ଦି ଉଠୁଛନ୍ ବେଲେ ସବ୍ ଗଡ଼ଗଡ଼ିଛନ୍, ସବ୍ ମିଲିଛନ୍ ବେଲେ ଏଇଟା ମୁଇଁ ବସିଥିନି। ତ ବାହାରେ ମୌସମ ଖରା ହଉଛେ ଆଉ ବାଦଲ କରୁଛେ, ଭଲ୍ କରିଛେ ମୌସମ। ତ ପସିନା ପସାନିରେ ପୁରା ଝାଲ ଝାଲ ପୁରା ହେଇଯାଇଛେ ପୁରା ମୁହଁ କାନ୍ ପୁରା ଫ୍ରେଣ୍ଡସ୍। ତ ଦେଖୁଥିବେ ବାଦଲ ମୌସମ ଆପଣମାନଙ୍କୁ ଦେଖାଉଛେ, ଚାଲ ଦେଖାମ। ମୌସମ ବାଦଲ ବାଦଲ କରିଛେ। Hello friends, good evening. ତ ଫ୍ରେଣ୍ଡସ୍, ଏଛେନ୍ ହେଇଗଲାନ 7 ବାଜିଗଲାନ। ଆଉ ଏଇଟା ଏଛେନ୍ ଭାତ୍ ବସେଇଛେ। ଆଜ୍ ଟିକେ ଶୁଇ ପଡ଼ନି। ଆଉ ହେନ୍ତା 4 ବଜେ ତ କାମ ବୁତା ସରସି, କାମ ବୁତା ସରଲେ ଟିକେ ଉନ୍ଲିସୁଁ ବେଲେ ଉନ୍ଲୁ ଉନ୍ଲୁ ଶୁଇ ହେଇଯାଏସି। 5, 5:30 ବଜେ ତକ୍ ଶୁଇ ହେଇଯାଏସି। ତ ସମସ୍ତେ ହେତ୍କି ବେଲେ ହିଁ ଶୁଇସନ୍ କାମ ଧାମ ସାରି କରି। ତ ଫ୍ରେଣ୍ଡସ୍, ଏଛେନ୍ ଭାତ୍ ବସେଇଛେ। ଆଉ ଚା ଦେନି ନା ମୋର୍ ଶାଶୁ ଶଶୁର ମାନଙ୍କୁ। ତ ଏଛେନ୍ ତାପରେ କାଣା କାଣା ରନ୍ଧା ହେବା ଫ୍ରେଣ୍ଡସ୍, ତାପରେ ଆଗକେ ମୁଇଁ ଆପଣମାନଙ୍କୁ ଦେଖାମି। ତ ଏଇଟା ଏଛେନ୍ ବସିଛେଁ ଏଇଟା ଘରେ, ଆଉ ଗରମ ଲାଗୁଥିଲା, ତ ଏଇଟା ବସିଥିଲି। ଫ୍ରେଣ୍ଡସ୍, ଭିଡ଼ିଓରେ ବନେଇ ରହୁନ୍, ଭିଡ଼ିଓକେ ଦେଖୁଥାଉନ୍ ଏନ୍ତା ହିଁ ଫ୍ରେଣ୍ଡସ୍ ଆପଣମାନେ। ତ ଏଟା ଫ୍ରେଣ୍ଡସ୍, ଏଟା ତମର ଆମ୍ ପୁଡ଼ା ହେଇଛେ, ଆମ୍ ସିଝାନି, ଏଟା ପୁଡ଼ଉଛେ। ଆଗର୍ ଏଟା ମୋର୍ ହଜବେଣ୍ଡକେ ବନେଇ କରି ଦେମି ପିଇବାର୍ ଲାଗି, ବେଶୀ ପୁଡ଼ି ଗଲେ ନା ଭଲ୍ ନାଇଁ ଲାଗେ ବୋଲିକରି। ତ ଏଟା ଏଛେନ୍ ମୁଇଁ ଏଟା ଦାଲ୍ ବସେଇ ଦେସି ଆଗେ, ଦାଲ୍ ବସେଇ ଦେମି। ଆଜି ଦାଲ୍ ସବୁ ସବଜି ପକେଇ କରି ଦାଲ୍ ବନାବାର ଅଛେ। ତ ଏଟା ମୁଇଁ ଦାଲ୍କେ ବସେଇ ଦେସି, ତାପରେ ଯାକ ସବଜି କାଟମି, ତାପରେ ତାଙ୍କର୍ ଲାଗି ଟିକେ ଆମ୍ ବନେଇ ଦେମି। ତାଙ୍କୁ ଟିକେ ପୁଡ଼ଉଛେ, ହେଟାକେ ଟିକେ ହାଲକା ହାଲକା ପୁଡ଼େଇ ଦେମି, ତାପରେ ସେଟାକେ ମୁଇଁ ଚିଟକି ଚିଟକା କରି ତାକେ ବନେଇ ଦେମି। ତ ହେଟା ପିଇଲେ ଭଲ୍ ଏ ବୋଲସନ୍, ଝାଉଁ ନାଇଁ ମାରସି ଏ ବୋଲିକରି। ତ ଖରା ତରାରେ କାମ୍ ଉମ୍ ଯାଏସନ୍, ତ ହେଇଥିଲେ ଟିକେ ତାହାକୁ ଟିକେ ହେଟା ବନେଇ ଦଉଛେଁ ପୁଡ଼େଇ କରି। ତ ଏଟା ଏଛେନ୍ ଦାଲ୍ ବସେଇ ଦେନିନ, ଇଣ୍ଡକ୍ସନ୍ ନେ ହେଟା ପାନି ବସେଇ ଦେଇଛେଁ। ଆର୍ ଇଆଡ଼େ ମୁଇଁ ଏଟା ପୁଡ଼ଉଛେଁ ଆମ୍ ବୋଲିକରି ହେଥିର୍ ଲାଗି କିନି। ତ ଇଆଡ଼େ ଦାଲ୍ ବସେଇଦେମି, ଆଉ ବେଶୀ କିଛି ଆଜି ରାନ୍ଧବାର୍ ନାଇନ, ଆଉ ଗରମରେ କାଣା ଏତେ ଘଣ୍ଟା ଘଣ୍ଟା ରାନ୍ଧବ, ହେଥିର୍ ଲାଗି ବୋଲିକରି। ତ ଫ୍ରେଣ୍ଡସ୍, ତ ମା କହିଲେ ସବୁ ଡାଲିରେ ସବଜି ଉବଜି ପକେଇ ଦିଅ, ଆରୁ ମସଲା ଦେଇକରି ଦାଲ୍କେ ଭାଜି ଦବ ବୋଲିକରି। ତ ଏଟା ଏଛେନ୍ ମୁଇଁ ଆମ୍ ପୁଡ଼ଉଛେଁ ଏଟା। ଖାଲି ଲାଉ ଆଉ ଖଡ଼ା ଆଉ ବାଇଗନ୍, ମାଖନ୍ ଦେଇକରି ସବୁ ଡାଲିରେ ପକେଇଦେମି। ଆଉ କିଛି ବେଶୀ ବନାବାର୍ ନାଇନ, ଭାତ୍ ଆଉ ଦାଲ୍, ସବଜି ପକେଇକରି ଦାଲ୍ ବନେଇକରି ମସଲାରେ ବନା ହେବା ହେଟା। ଆଉ ତାପରେ ରୁଟି ବନବା। ଏଟା ଆମ୍ ପୁଡ଼େଇଛେ, ଆମ୍ର ସରବତ ବନାବାର୍ ଲାଗି। ଦେଖୁଥିବେ ଫ୍ରେଣ୍ଡସ୍, ଏଟାକେ ପୁଡ଼େଇଛେ, ଏଟାକେ ଚିଟକି କରି ଏଟା ବନାମି ଏଛେନ୍ ଆମ୍କେ। ଏଟା ଏଛେନ୍ ସବୁ ସବଜି ମାନେ କାଟୁଛେଁ, ଆଉ ଖଡ଼ା ବେଶୀ ନାଇଁ ଥିଲା, ଦୁଇ ତିନି ଗୁଟେ ଦୁଇଟା ଖଡ଼ା ଥିଲା, ତ ଖଡ଼ାକେ ମିଶେଇ ଦଉଛେଁ। ଲାଉ, ଆଲୁ, ବାଇଗନ୍ ସବୁ ମିଶେଇ କରି ଇଟା ଡାଲିରେ ପକେଇଦେମି ଆଉ ଡାଲିରେ ମସଲା ଦେଇକରି ଟିକେ ଭାଜିଦେମି, ଭଲ୍ ଲାଗ୍ସି। ହେନ୍ତି କରି ଖାଇଦେଲେ ଭାତ୍ ଆଉ ରୁଟି, ତମେ ପରଟା ଜାଣା ବି ବନେଇକରି ଖାଇବ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ଏଇଟା ଘରେ ବସି କାଟୁଛେଁ, ଫେନ୍ ଚଲେଇଦେନି ଆରୁ କାଣା ଗରମ ତ ଲାଗୁଛେ ଏନ୍ତା ହେଇକରି। ତ ହେଥିର୍ ଲାଗି ବୋଲିକରି ଏଇଟା ମୁଇଁ ଆସ୍ନି ଆରୁ ଏଇଟା ସବଜି ଉବଜି ସବୁ କାଟି ଦଉଛେଁ। ମା କହିଲେ ଜଲ୍ଦି ଜଲ୍ଦି କାଟ, କାଁ କରି ଡାଲି ସିଝିଗଲେ ଫିର୍ ସବଜି ନାଇଁ ସିଝେ ଜଲ୍ଦି ସେ। ତ ଏଇଟା ମୁଇଁ ଜଲ୍ଦି ଜଲ୍ଦି କାଟୁଛେଁ ଆଉ ସେଟା ସବୁ ସବଜି ମାନେ ପକେଇଦେମି ଡାଲିରେ। ଆଉ ଦିନୁ ଦିନକେ ତ ଦେଖୁଥିବେ ଗରମ ବି ଫ୍ରେଣ୍ଡସ୍ ବଢ଼ିଗଲାନ। ଆପଣମାନେ ବି ଯେନ୍ ଖରା ତରାରେ ସବୁ ଯାଉଛନ୍, ତ ଗ୍ଲୁକୋଜ୍ ପାନି ଅଧିକାଂଶ ପିଇବାର କଥା ଏ। ଗ୍ଲୁକୋଜ୍ ପାନି ପିଇଲେ ବହୁତ ଭଲ୍ ଏ। ଆଉ ଖରା ତରାରେ ଆପଣମାନେ ଛତା ଆଉ ଗମଛା ଗୋଟେ ଧରିକିନା ଯିବେ, ଢାକି ହେଇକରି। ନାଇଁ ତ ଖରାରେ ଦେଖୁଥିବେ ତ ଫ୍ରେଣ୍ଡସ୍, କେତେ କାଣା ଇଏ ହଉଛେ, କେତେ ଲୋକକୁ କେତେ ପ୍ରୋବ୍ଲେମ୍ ହଉଛେ। ତ ଫ୍ରେଣ୍ଡସ୍, ସେଥିର୍ଲାଗି ବୋଲିକରି ତ ଏଇଟା ସବଜି ମାନେ ସବୁ କାଟିଦେନି, ଦେଖୁଥିବେ ଏଇଟା ସବୁ, ଆଉ ସବଜି ଡାଲି ଦେନିନ। ତ ଏଇଟା ଏଛେନ୍ ମୁଇଁ ଆମର ପୁଡ଼ା ଏଇଟା ବନେଇ ଦଉଛେଁ। ଏଇଟା ସିଝିଥିଲା, ଟିକେ ତାକେ ହାଲକା ପୁଡ଼େଇ ଦେନି। ଏଟାକେ ପୁରା ଚିଟକି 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 କରି ବନେଇ କରି ତାହାତି କଲା ନୁନ୍, ଜିରା ଗୁଣ୍ଡ ଆଉ ଚିନି ହାଲକା ଦେଇକରି ଏଟା ମୁଇଁ ସରବତ ଲେଖେ ବନେଇ କରି ଏଟା ମୁଇଁ ରଖିଦେଇଥିମି। ଆଉ ମୋର୍ ହଜବେଣ୍ଡ ଆସନ୍, ମାନେ 8, 8:30, 9 ବି ବାଜି ଯାଏସି ତାଙ୍କର ଆସବୁ ଆସୁ। ତ ବନେଇ କରି ରଖିଦେଇଥିଲେ ଆସଲେ ପିଇବେ। କାଁ ଦିନ ସକାଲୁ ତ ଏସବୁ ବନେଇ ନି ହୁଏ, ସେମାନେ 8:30 ସୁଦ୍ଧା ପଲେଇ ଯାଏସନ୍। ଆଉ ଏଇଟା ରୁଟି ବନେଇ ସାରିଲି, ଲାଷ୍ଟକେ ଏଇଟା ଚିନି ରୁଟି ଗୋଟେ, ଚିନି ପରଠା ବନଉଛେ। ତ ଫ୍ରେଣ୍ଡସ୍, ଏଇଟା ଚିନି ପରଠା ବନଉଛେ ଫ୍ରେଣ୍ଡସ୍। ଏ ଭିତରେ ଚିନି ଭରା ହେଇଛେ। ଯେ ଢାକନ୍ ଦେଖାବ ତମେ ତାହା ବୋଲିକରି। କେନ୍ତା ବନେଇଛ ଟିକେ କୁହ, କୁହ ଟିକେ କେନ୍ତା ବନେଇଛ ରୁଟି। ତ ଫ୍ରେଣ୍ଡସ୍, ଏନ୍ତା ବନା ହେଇଛେ। ରୁଟିକେ ଗୋଲ କରି ଦିଆ ହେଲା, ଏଥିରେ ଚିନି ସାଇଡ୍ ସାଇଡ୍ ଦିଆ ହେଲା। ସାଇଡ୍ ସାଇଡ୍? ମାନେ ତାର ଭିତରେ ଦିଆ ହେଲା, ତାପରେ ତାକେ ଫୋଲ୍ଡ କରା ହେଲା, ତାକେ ଡିଜାଇନ କରା ହେଲା। ତ ଫ୍ରେଣ୍ଡସ୍, ସବୁ ରନ୍ଧାବଢ଼ା ସରିଲା। ଦେଖୁଥିବେ ପୁରା ଝାଲେ ପୁରା ଭିଜି ଯାଇଛେ ରୁଟି ବନାନି ଯେ। ତ ଏଛେନ୍ ସବୁ ରନ୍ଧାବଢ଼ା ସବୁ କମ୍ପ୍ଲିଟ୍ ହେଇଗଲା। 9:30 ଭିତରେ ଜଲ୍ଦି ଜଲ୍ଦି ସବୁ ରନ୍ଧା ସରିଯାଏସି ଗରମ ଲାଗି, ଆଉ ଜଲ୍ଦି ଜଲ୍ଦି ରାନ୍ଧବାର ଷ୍ଟାର୍ଟ କରିଦେସୁଁ। ତ ଏଛେନ୍ ସବୁ ରନ୍ଧା ସରିଲା। ଦେଖୁଥିବେ କେତେ ପସିନା ଦେଇଛେ, ପୁରା ଝାଲେ ପୁରା ଭିଜି ଯାଇଛେ ପୁରା ମୁଇଁ। ତ ବହୁତ ପସିନା ଦଉଥିଲା ଫ୍ରେଣ୍ଡସ୍। ତ ଦେଖ କାଣା କାଣା ମୁଇଁ ବନେଇଛେ, ଆପଣମାନେ ଦେଖୁନ୍ କାଣା କାଣା ରାନ୍ଧିଛେ ଯେ। ପଖାଲ ଲାଗି ବସା ହେଇଛେ। ଏଟା ସକାଲେ ଟିଫିନ୍ ନେବେ ବୋଲିକରି ଏଟା ସିଝା ସୁଝା କରି ରଖା ହଉଛେ। ଗୁଆଁର ସେମି ଏ, ଆଉ କାଁ କରି ଏଟାକେ ତେଲେ ଆଲୁ ଆରୁ ଇଏ କରିକିନା ଏଟା କରାହେବା। ତ ଫ୍ରେଣ୍ଡସ୍, ଏଟା ସିଝା ହଉଛେ। ତ ଏଟା ହଉଛେ ଆମର ଦାଲ୍, ସବୁ ସବଜି ମିଶେଇ କରି ଏଟା ଦାଲ୍ ବନେଇ ପକେଇଛୁଁ। ଏଟା ଆମେ ପୁରା ଭଲ୍ ଲାଗ୍ସି ଏନ୍ତି ବନାଲେ। ଆପଣମାନେ ବି ବନାଇବେ ତ ଏନ୍ତି ବନାବେ। ସବୁ ସବଜି ଦେଇ ଦେଇଛେଁ, ଲାଉ, ଖଡ଼ା, ଆଲୁ, ଆମର ବାଇଗନ୍, ମାଖନ୍ ସବୁ ଦେଇକରି ଏଟା ବନେଇଛେଁ। ତ ଆଜି ଏଟା ଦାଲିରେ ହିଁ ସବୁ ପକେଇ ଦେଇଛେଁ ଫ୍ରେଣ୍ଡସ୍। ତ ଏଟା ଅଛେ। ଆଚ୍ଛା, ଭାତ ବି ବନେଇ ପକାନୁ ଅଛି। ତ ରାନ୍ଧାବଢ଼ା ସବୁ ହେଇଗଲା, ସବୁ ସରିଗଲା ଏଛେନ୍। ଆମେ ବହୁତ ବଡ଼, ଆମେ ମାନେ ବଡ଼ ଫ୍ୟାମିଲି ହଉଁ, ତ ଆମକୁ ଟିକେ ମାନେ ବେଶୀ ବେଶୀ ରାନ୍ଧୁଛେ, ବେଶୀ ବେଶୀ ରାନ୍ଧବାର ହେସି। ତ ଅଧା ଲୋକ୍ ଭାତ ଖାଏସନ୍, ଅଧା ଲୋକ୍ ରୁଟି ଖାଏସନ୍, ତ ଅଧା ଅଧା ସବୁ ବନା ହେସି। ତ ଏଇଟା ଏଛେନ୍ ଭାତ, ରୁଟି ଆଉ ଦାଲ୍ ସବୁ ସବଜି ମିଶେଇକରି ବନେଇ ଦେଇଛୁଁ ଆଜି। ଆଉ ଏକ୍ସଟ୍ରା ସବଜି ଉବଜି ନାଇଁ ବନେଇନ, ହେଥିରେ ହିଁ ସବୁ ସବଜି ଡାଲି କରି ଡାଲି ବନେଇ ଦେଇଛୁଁ। ତ ଫ୍ରେଣ୍ଡସ୍, ଭିଡ଼ିଓରେ ବନେଇ ରହୁନ୍। ତ ଚଲୋ, ଟିକେ ଯାଉଛେ ମୁଇଁ ଗାଧମି, କାରଣ ବହୁତ ଗରମ ଲାଗୁଛେ। ଆଉ ଟିକେ ଗାଧି ଗୁଧା ଦେସି, ତାପରେ ମତେ ଫ୍ରେଶ୍ ଲାଗବା। ତ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଏଣ୍ଡ ନାଇଁ କରବା, ଭିଡ଼ିଓକେ ଦେଖୁଥାଉନ୍ ଆପଣମାନେ। ତ ଭିଡ଼ିଓକେ କଣ୍ଟିନ୍ୟୁ କରମା ଆଉ ଟିକେ, ତାପରେ ଭିଡ଼ିଓକେ ଏଣ୍ଡ କରମା। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ପ୍ଲିଜ୍ ଫ୍ରେଣ୍ଡସ୍, ସପୋର୍ଟ କରୁନ୍, ଆପଣଙ୍କର ସପୋର୍ଟ ବହୁତ ଦରକାର ଅଛି। ଆଉ ମତେ ବି ଆଗକେ ବଢ଼ାଉନ୍। ଏମିତି ଯଦି ଆପଣମାନେ ସପୋର୍ଟ କରବେ ତ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କ ପାସ୍କେ ଯିବା। ତ ଫ୍ରେଣ୍ଡସ୍, ନାଇଁ ଭାବବେ କି ଯଦି ମୋର୍ କିଛିଟା ବି ଯଦି ଭୁଲ୍ ଅଛେ ତ ଫ୍ରେଣ୍ଡସ୍, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆର୍ ମୋର୍ ଚ୍ୟାନେଲ୍କେ ଯାଇକରି ଆପଣମାନେ ଦେଖିନେବେ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ମୋର୍ ଚ୍ୟାନେଲ୍ର ନାଁ ହଉଛି ମନୋଜ and Suman true life blog ଆଏ। ତ ଫ୍ରେଣ୍ଡ, ପ୍ଲିଜ୍ ଯାଇକରି ଦେଖିନେବେ। ମୋର୍ ରିଲ୍ସ ମାନେ ବି ମୁଇଁ ଛାଡ଼ିଛେଁ, ଦେଖିବେ। ଆଉ ମାନେ ଖାଇବା ରେସିପି ମାନେ ବି ମୁଇଁ ସର୍ଟ ଭିଡ଼ିଓରେ ଦେଇଛେଁ, ଆଉ ରିଲ୍ସ ମାନେ ବି ସବୁ ମୁଇଁ ମିଶେଇ କରି ଛାଡ଼ଛେଁ। ତ ଫ୍ରେଣ୍ଡସ୍, ପ୍ଲିଜ୍ ଯାଇକରି ଆପଣମାନେ ଦେଖିନେବେ ମୋର୍ ଭିଡ଼ିଓଟା। ତ ଚଲୋ, ଗାଧା ଗୁଧି ଟିକେ କର୍ମା, ତ ଭଲ୍ ଲାଗ୍ବା ନା। ଦେଖୁଥିବେ, ପସିନାରେ ପୁରା ଭିଜି ଗଲିନ ପୁରା ମୁଇଁ। ଆଇଲେ ଏଛେନ୍ ଦେଖ, ବୁଲି ବୁଲା କରି କାମ୍ କରି ପଳେଇ ଗଲେ, ମୁହଁ କାଁ ଦେଖ, କେନ୍ତା ଶୁଖିଗଲେ, କେନ୍ତା ଦିଶୁଛେ ଦେଖ ତ। ହେଁ? ପାୟଲ। କାଣା ଏଟା? ଦେଖ ଫ୍ରେଣ୍ଡସ୍, ଆମର ବାବୁ ସାଙ୍ଗେ ଆମେ ଖେଲୁଛୁଁ, ଆମର ବାବୁ କେନ୍ତା ଦୁଷ୍ଟ ହଉଛେ। ଏ ସିଧା ହେଇଦିଅ ନା ବାବୁ, ସିଧା ହେଇଦିଅ ତ ପୁଚକୁ। ଆଗୋ, ଆମର ଲାଡ଼କେ ଦେ, ଲାଡ଼କେ ଦେଖ, ଦେଖ ଟିକେ। ହାଇ କରିଦେ, ହାଇ, ହାଇ କରିଦେ। ହାଇ ଫ୍ରେଣ୍ଡସ୍, ଆମେ ଦୁଇ ଜଣ ଶୋଇଛୁ, କେତେ ଗରମ ଲାଗୁଛେ। ହଁ। ଆମେ ଖେଲୁଛୁ, ଆମେ ପୁଚକୁ ସାଙ୍ଗେ ଖେଲୁଛୁ। ପୁଚକୁ। ହାଇ, ହାଇ, ହାଇ। ଗୋ, ମୋର ସୁନା। ତ ଫ୍ରେଣ୍ଡସ୍, ଦେଖୁଥିବେ ଆମର ବାବୁ କେନ୍ତା ଖେଲୁଛନ୍। ହାଇ କରିଦିଅ ବେଟା, ହାଇ, ହାଇ କରିଦିଅ ତ ବାବୁ। ଏ ଦେ ସୁନା, ହାଇ କରିଦିଅ। ହାଇ, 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 ହାଇ। ତ ଏଇଟା ଏଛେନ୍ ମୋର୍ ହଜବେଣ୍ଡକେ ତେଲ୍ ଲଗେଇ ଦଉଛେଁ, କାଁ ତାଙ୍କର୍ ବାଲ୍ ଟିକେ ଝଡୁଛେ। ତ ଗୋଟେ ଏଇଟା ତେଲ୍ ଏଇଟା ଗୋଟେ କିନିକରି ଆନିଛନ୍, ସେ ତେଲେ କାଣା ମିଶିଛେ ମୁଇଁ ଜାନି ନାଇଁ। ତ ଫ୍ରେଣ୍ଡସ୍, ଏଇଟା ତାଙ୍କୁ ଡେଲି ରାତିରେ ଲଗେଇ ଦେସି। ତ ଏଇଟା କାମରୁ ଆସଲେ, ବୁଲି ପଲେଇଥିଲେ, ଆସଲେ ଆରୁ ଏଇଟା ଖା ଖୁଇ କନୁ ଏଇଟା। ତ ତାଙ୍କୁ ତେଲ୍ ତୁଲା ଲଗେଇଦେଲି। ତାପରେ ଯିମି ରୋଷେଇ ଘରରୁ ସଙ୍କଲା ସୁଙ୍କଲି କରମି। ଆଉ ସବୁଦିନ ଶୋଉ ଶୋଉ 11:30, ଆମର ସମସ୍ତଙ୍କର ଖାଇବାର ପିଇବାର ସବୁବେଳେ ଲେଟ୍ ହେସି। ତ ଏଇଟା ତାଙ୍କୁ ତେଲ୍ ଲଗେଇ ଦଉଛେଁ। ସବୁଦିନ ରାତିରେ ଟିକେ ତାଙ୍କୁ ତେଲ୍ ଲଗେଇ ଦେସି, କାଁ କରି ବାଲ୍ ମାନେ ତାଙ୍କର ଝଡୁଛେ, ତ ହେଇଥିର୍ଲାଗି ବୋଲିକରି ସେମାନେ ତେଲ୍ ଆନିଛନ୍ ବନେଇ କରି, କାଣା ସବୁ ମିଶେଇ କରି ସେଥିରେ ଅନା ହେଇଛେ ତେଲ୍ରେ। ତ ଏଇଟା ତାଙ୍କୁ ତେଲ୍ ତୁଲା ଲଗେଇ ଦଉଛେଁ। ଆଉ ସମସ୍ତେ ଆମର ଘରର ଖାଇ ଖୁଆ ସାରିଲେନ, ସବ୍ ଆପନା ଆପନା ଶୁଇ ଗଲେନ। ଆଉ ଏଛେନ୍ ଆଉ ଟିକେ ପରେ ଏସି ଚଲାବେ। ଆଉ କାଁ କରି ସେ ଏସି ଚଲାଲା ମାନେ ସବୁ କମରା ବନ୍ଦ କରାହେସି, କାଁ କରି ନାଇଁ ତ ଥଣ୍ଡା ନାଇଁ ହୁଏ, ତ ହେଇଥିର୍ ଲାଗି ବୋଲି କରି। ଆଉ ଦେଖୁ ଦେଖୁ 11:30ଟା ହେଇ ଆସଲାନ। ଆଉ ସକାଲ ଫିର୍ ଜଲଦି ଉଠଲେ ଫିର୍ ଜଲଦି ରନ୍ଧା ବଢା ଅଛି। ଫ୍ରେଣ୍ଡସ୍, ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆଉ ଆମର ଏଇ ଭିଡ଼ିଓଟା ଆପଣଙ୍କୁ ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ତ ଫ୍ରେଣ୍ଡସ୍, ଆଉ ପୁରା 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 ଚାଲୁଛେ, ପୁରା ଗରମ। କେତେ ଦିନ ହେଲା ବହୁତ ଗରମ ପଡୁଛେ। ତ ଫ୍ରେଣ୍ଡସ୍, ଆଉ ବାଜିଗଲାନ 11ଟା। ହଁ, ଆମର ଘରେ ସବୁଦିନ ଖାନା ପିନା ଏତ୍କି ଲେଟ୍ ହେସି, 11 ବାଜି ଯାଏସି ସବ୍ ଖାଉ ଖାଉ। ଆଉ ଏସି ଚାଲିଛେ ବୋଲି କବାଟ ବନ୍ଦ କରା ହେଲାନ। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ହିଁ ଏଣ୍ଡ କରୁଛେଁ। ଫିର୍ ନୂଆ ଭିଡ଼ିଓ ନେଇକି ଆପଣମାନଙ୍କ ପାସକେ ଆସୁଁ। ତ ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆଉ ସେୟାର କରିଦେବେ ଯେ କି ମୋର୍ ନୂଆ ନୂଆ ଭିଡ଼ିଓ ସମସ୍ତେ ଦେଖିପାରିବେ। ଆଉ ଆପଣ ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ସେୟାର କରିଦେବେ ଯେ କି ସେମାନେ ଦେଖିବେ। ତ ଫ୍ରେଣ୍ଡସ୍, ଭିଡ଼ିଓକେ ଏଣ୍ଡ କରୁଛେଁ। ବାଏ ସମସ୍ତଙ୍କୁ, ଗୁଡ୍ ନାଇଟ୍। ତ ଫ୍ରେଣ୍ଡସ୍, ଓଏ।